କେନ୍ତା ଅଛ ସଭେ? ସଭେ ଭଲ୍ ଥିବେ। ତ ୱେଲକମ୍ କରୁଛେଁ ଆର୍ ଗୁଟେ ନୂଆ ଭିଡ଼ିଓ ନେ। ତ ଆପଣମାନକେ ସବକେ ମୋର୍ ନୂଆଖାଇ ଜୁହାର। ଆଉ ସବୁ ଭଲ୍ ଥିବେ ବୋଲି ମୁଇଁ ଆଶା କରୁଛେଁ, ଆମେ ବି ଭଲ୍ ଅଛୁଁ। ତ ଇଟା ଆମେ ଆଇଛୁଁ, ଦେଖୁଥିବେ ଇଟା ଆମପାଣି। ତ ଦେଖୁଥିବେ ଇନ ବୋର୍ଡ଼ ଲାଗିଛେ, ଯେନ କି ଇଟା ଫୋର୍ ୱେ ରାସ୍ତା ନେ ଅଛୁଁ ଆମେ। ଦେଖୁଥିବେ ଲେଖା ବି ହେଇଛେ ନୂଆପଡ଼ା ଧର୍ମଗଡ଼ ସବୁ କିଲୋମିଟର ଆମେ ଅଛୁଁ। ଇଟା ହେଲା ମୋର୍ ଭଞ୍ଜା, ଦେଖୁଥିବେ ରାଜ। ଆଉ ଇଟା ହଉଛେ ଆମର୍ ଝିଅ ରୂପାଲି। ଏବେ ଇଟା ହଉଛେ ଆମର୍ ବାବୁ ରିହାନ। କହ ହାଏ, ବାଏ ବାଏ କରିଦେ ଟିକେ। ବାଏ ବାଏ। ହଁ, ଏନ୍ତା କରିଦେ ଟିକେ। ଫ୍ଲାଇଂ କିସ୍ ଗୁଟେ ମାରିଦେ। କରିଦେ। ହଁ, ଦେ। ସେ ବି ଫ୍ଲାଇଂ କିସ୍ ମାରୁଛେ। ତ ଇଟା ଆମର୍ ବାବୁ, ଇଟା କାନଲାକେ ଆଇଥିନୁ, ଇଆଡ଼େ ଟିକେ ବୁଲେଇ ଆନିଥିନୁ। ତ ଇଟା ଆମର୍ ଭଞ୍ଜା ବି କହେଲେ ଯେ ନାଇଁ ଯୁଁ, ଆଉ ଆମପାଣି ବୁଲି ଯୁଁ, ଆଉ ମକା ଚିପ୍ସ ଖାଇମୁ ବଏଲେ। ତ ଆମେ ଆଇଛୁଁ ତିନ୍ ଲୋକ୍। ତ ଦେଖୁଥିବେ, ଆମେ ଇଟା ଫୋର୍ ୱେ ରାସ୍ତାନେ ଅଛୁଁ, ଆମପାଣି। ଦେଖୁଥିବେ, ଏବେ ଯିମୁ। ଆଉ ବୁଢ଼ା ରଜା ମନ୍ଦିର୍କେ ଟିକେ ଯିମା। ଆଉ ସେନ ଯିମା, ମକା ଚିପ୍ସ ଖାଏମା। ଆଉ ଟିକେ ଯିମା, ବୁଲି ଯିମା, ଘାଟିକେ ବି ଟିକେ ବୁଲି ଯିମା। ତ ଆପଣମାନକେ ଦେଖେଇଦେବି। ତ ଆମେ ଆଇଛୁଁ। ତ ଆମକେ ବହୁତ ଭଲ୍ ଲାଗୁଛେ। ତ ବର୍ଷା ତ ନାଇଁ ହେବାର୍, ଜଷ୍ଟ ଟିକେ ବର୍ଷା ପାଗ କରିଛେ। ଆଉ ଏବେ ଯିମା। ଆଉ ଦେଖୁଥିବେ, ଇଟା ଆପଣମାନେ ଦେଖୁଥିବେ, ଇନ ଆମେ ଅଛୁ ଫୋର୍ ୱେ ରାସ୍ତାନେ। ଦେଖୁଥିବେ। ଆଉ ଇଆଡ଼େ ଦେଖାମି, ଇଆଡ଼େ ଯେନ୍ଟାକି ଡାଇରେକ୍ଟ ମାନେ ଆମର ଇ ହାଇଦ୍ରାବାଦ ରାସ୍ତା, ଇ ଲୋକ୍ ସବୁ ଯାଏସି। ଆମର ମଇଦଲପୁର ଦେଇକରି ଜୟପୁର, କୋରାପୁଟ ସବୁ ଯାଏସି ଇ ରୁଟ୍। ଇଟା ଫୋର୍ ୱେ ରାସ୍ତା ବି ଯେନ୍ଟାକି ନୂଆ କରି ବନିଛେ। ଏ ଦେଖୁଛ, ଆମର ବାବୁ ଧାଇଁ ଆସୁଛେ। ହଁ, ଏ ଦେଖି, କ୍ୟାମେରା ବାଟ ଟିକେ ଦେଖି। ଦେ। ଆଇଛେ, ବୁଲି ଯିମା। ଦେଖୁଥିବ ଆମର ବାବୁକେ। ଦେ, କ୍ୟାମେରାକେ ଜୁରୁଛେ ସେ। ଦେଖ। ତ ଫ୍ରେଣ୍ଡ, ଚାଲ ଯିମା ଘାଟିକେ, ତାପରେ। ତ ଫ୍ରେଣ୍ଡ, ଅଲରେଡ଼ି ଆମେ ଇଟା ପଲେଇ ଆସ୍ଲୁ ବୁଢ଼ା ରଜା ମନ୍ଦିର। ତ ଏବେ ଦର୍ଶନ କଲୁ। ତ ଆମର ବାବୁ କାନ୍ଦୁଛେ ଦେଖିକରି ମନ୍ଦିରକେ ପଶଲାକେ। ତ ସେ କାନ୍ଦୁଛେ ଦେଖୁଛ। ତ ଆମର ଝିଅ ଧରିଛେ ଯେନ୍ଟାକି ରୂପାଲି, ଦେଖୁଥିବେ। ଆଉ ଇଟା ବୁଢ଼ା ରଜା ମନ୍ଦିର, ଇଟା ଯେନ୍ଟାକି ନୂଆ କରି ଆଇଛେ, ଦେଖୁଥିବେ ଇଆଡ଼େ। ତ ଆପଣମାନକେ ଦେଖାମି, ଦେଖ, ଇଟା ଯେନ୍ଟାକି ନୂଆ କରି, ଇଟା ମୁଇଁ ଫାର୍ଷ୍ଟ ଟାଇମ୍ ଆଇଛେ ବୁଢ଼ା ରଜା ମନ୍ଦିରକେ। ଦିଦି, ଦେଖ, ଆମର ବାବୁ ଠିଆ ହେଇଯାଇଛେ ଖାଲି। ବାବା, ଜୁହାର ଗୋଟେ କରିଦେ, ନମ ଗୋଟେ କରିଦେ, ନମ ଗୋଟେ କର ବାପା। ହଁ, କର। ହଁ, କରିଦେ, କରିଦେ, ଏନ୍ତା କର। ହଁ, ସେ କାନ୍ଦୁଛି, ଦେଖ ସେ। ଏ, ଘଣ୍ଟି ବଜାମ ବାପା। ତାକେ ଦେ। ଏ ଦେ, ରିହାନ ବି ବଜାବା। ବଜେ, ତାର ମୁଡ଼େ ବାଜସି। ହଁ, ବଜେ, ବଜା, ବଜା ବାପା, ବଜା। ହଁ, ବଜା। ହଁ, ଆରେ। ଦେଖ, ରିହାନ ବି ବଜେଛେ। ହଁ, ବଜା ବାବା, ବଜା। ହଁ, ବଜା। ଦେଖୁଥିବେ ଫ୍ରେଣ୍ଡ। ତ ଇଟା ଆମେ ପହିଲା ବାର ଆଇଛୁଁ ମନ୍ଦିରକେ। ହଁ, ଦେଖ, କାଁ ବୋଲଛେ? ଆର୍ ବଜା ବି ବୋଲଛେ, ହଁ, ବଜା। ଏ ଦେଖୁଥିବେ, ଆମର ଇ ବାଟେ ଭଞ୍ଜା ଆସୁଛନ୍। ନାଇଁ ଆସେ ବୋଲୁଥିଲେ, ଆମର ଭଞ୍ଜା ମନ୍ଦିରକେ ନାଇଁ ଆସେ ବୋଲୁଥିଲେ। ଆସଲେ ଏବେ ଲୁକି ଲୁକି ବୁଲୁଛନ୍। ଇଆଡ଼େ ଚାଲ, ଇଆଡ଼େ ଗୋଟେ ଦେଖାମା। ଇଆଡ଼େ ବି କାଣା ରହିଛେ ଭଗବାନର ଗୋଟେ, ଯେନ୍ଟାକି ଆମର ତ ଇଟା ଦେଖୁଥିବେ, ଇଟା ଆମର ଭଞ୍ଜା ଘଣ୍ଟି ବଜଉଛନ୍। ଭଞ୍ଜା, ବଜେଇ ଦେଖ। ଭଗବାନ ଅଛେ, ଆମେ ତ ଭଗବାନକେ ଦର୍ଶନ କଲୁ ନା। ଇନ ବାବୁକେ ଟିକେ ଦର୍ଶନ କରେଇ ଦେ। ବାବୁ, ନମ କର। ନମ କରିଦେ ବାବା, ନମ କରିଦେ। ଏନ୍ତା କର। ହଁ, ଏତେ ବାବୁ ବେଟୁଛେ ସେ ଫୁଲକେ। ନେ ବେଟ ବାପା, ନମ କରିଦେ। ଏନ୍ତା କର। ହଁ। ହଁ, ନମ। ହଁ, ଯିମା ଚାଲ। ଫଟୋ କାଢ଼ି ଦିଅ, ଛି। ଫ୍ରେଣ୍ଡ ଦେଖୁଥିବେ। ଯିମା, ହଁ ବାପା, ଯିମା। ଫଟୋ ବୋଲୁଛେ ସେ। ଇନ ଫଟୋ କାଢ଼। ଜୁ, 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 ଜୁ। ଫଟୋ କାଢ଼ି ଦିଅ ନାଇଁ। ହଁ, ଚାଲ। ଦେଖୁଥିବେ ଇଆଡ଼େ। ତ ଇଟା ବହୁତ ଖୁସି ଲାଗଲା ଆମକେ ବି, ହେତ୍କି ଦିନ, ବହୁତ ଦିନ ଆସ୍ନୁ। ଆମର ଭଞ୍ଜା ଇଆଡ଼େ ବଜଉଛନ୍। ତ ଫ୍ରେଣ୍ଡ, ତ ଆପଣମାନକେ କେନ୍ତା ଲାଗଲା, କମେଣ୍ଟ ନେ ନିହାତି ଜଣାବେ। ଆଉ ଯଦି ମୋର୍ ଚ୍ୟାନେଲ୍ ନେ ନୂଆ କରି ଆଇଛନ୍, ତ ଚ୍ୟାନେଲ୍କେ ଗୋଟେ ଲାଇକ୍ କରବେ, ସେୟାର କରବେ, ଗୋଟେ ସବସ୍କ୍ରାଇବ୍ କରବେ। ରହୁଛେଁ, ବାଏ। ଜୟ ଜଗନ୍ନାଥ।